ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡା ଛୋଟ ଭ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇଟା ହଉଛେ ସକାଲର୍ ଭିଡିଓ, ଯେନ୍ଟା କି ଗଧା ପଧା ସବୁ ସାରି କରି ଆମର୍ ଯେନ୍ତା କାମ୍ ନିତ୍ୟକର୍ମ ସାରିଲା ପରେ ତାପରେ ଟିଫିନ୍ ଆଡ଼କେ ଯିମା। ଯେହେତୁ ସକାଲ ପାଇଲେ ତ ଆମର୍ ମାହେଜି ଲୋକର କାମ୍ ହଉଛେ ଟିଫିନ୍ ବନାବା, ତାପରେ ଖାନା ପିନା ଦେଇ ସାରିଲା ପରେ ଫେର୍ ଭାତ୍ ତୁନ୍ ରାନ୍ଧବା। ତ ଟିଫିନ୍ ବନାବାର୍ ଲାଗି ନିକେ ଆଜି ବନାମା ଇଟା ଚନା ତରକାରୀ, ବୋଇଲେ ଚନା ଘୁଘୁନି। ଦେଖୁନ୍, ଏଥିରେ ନିକେ ମୁଇଁ ଏଟା ପାତଲ୍ ଘଣ୍ଟା ତେଲ୍ ଟିକେ ଦେଇକରି ଆଗ ବସେଇଦେଲି, ସିଟି ମରେଇଦେଲି। ଆଉ ଯେ ନିକେ ହେଟା ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଆଉ ମସଲା ଗୁଣ୍ଡ କିଛି ନି ଦେଇ, ଆଉ ଯେ ନିକେ ହେଥିରେ ଧନିଆ ପତର୍ ଆଉ ଯେ ଆଲୁ ସବୁ, ନୁନ୍ ସବୁ ଦେଇକରି ନିକେ ଥରେକେ ଏଟା ସିଟି ମରେଇ ଦେଇଥିଲି। ଘୁଘୁନି ବହୁତ ବଢ଼ିଆ ହେସି ଏନ୍ତା କରି ବନା। ତାପରେ ବନାମା, ହେଟା ତ ଘୁଘୁନି ବନେଇଦେଲି ଆଘୋ। ତାପରେ ବନାମା ଚାଉଲ୍ ବରା। ଆର୍ ଚାଉଲ୍ ବରାର୍ ଲାଗି ନିକେ ମୁଇଁ ଇଟା ରେସିପି ତାମାନେ ଦେବାର୍ ଲାଗି ଇଟା କରିଥିଲି। ବାକି ଯେନ୍ ବୁତରାଲାଟା ନିକେ ସେଟା ବନେଇଥିଲି, ତାମାନେ କରିଥିଲି ଭିଡିଓ, ହେଲେ ନିକେ ସେଟା ଡିଲିଟ୍ ହେଇଗଲା। ଡିଲିଟ୍ ହେଇଗଲା ବୋଇଲେ ନିକେ ମୋର୍ ଫୋନ୍ ଏତେ ଷ୍ଟୋରେଜ୍ ଫୁଲ୍ ହେଇଗଲା ଯେ ନିକେ ସେଟା ମୁଇଁ ନି ଦେଖିନ ଆର୍ ଡିଲିଟ୍ କରିଦେଲି ତାମାନେ। ବେଲେ ବାଟ୍ବେ ବୋଇଲେ ନିକେ ଗିଲାସେ ଚାଉଲ୍ରେ ମୁଠେ ବାଗିନ୍ ଦେଇଦେବେ କି 2 ଗ୍ଲାସ୍ ଚାଉଲ୍ରେ ମୁଠେ ନ ପୁରା ବିରି ପକେଇ କରି ବୁତରେଇ କରି ବାଟ୍ବେ। ତ ଇଟା ହେନ୍ତା କରି ବାଟିଛୁଁ ଆର୍ ସେଥିରେ ନିକେ ଦେଇ ଦେଇଛୁଁ ହେଟା ମିର୍ସିଙ୍ଗା ପତର୍ କୁରକୁଟି କରି କଟା ହେଇଛେ, ଆଉ ଯେ ଉଇଲ୍ କାଟି ଦେଇଛୁଁ। ତାପରେ ଜିରା, ଜୁଆନି ଥିଲେ ଜୁଆନି ବି ଦେଇପାରବେ, ଆଉ ଯେ ସୁଢ଼ା ଟିକେ ଦେଲୁଁ ଆର୍ ନୁନ୍ ଦେଇଦେଲୁଁ। ଆର୍ ଯେ ଇଟାକେ ପୁରା ସବୁକେ ପୁରା ବଢ଼ିଆ କରି ପୁରା ମିଶେଇ ଦେମା ଭଲ୍ସେ ପୁରା ଚିଟକି ଚିଟକି କରି। ଆର୍ ଇଟା ବେଶୀ ପାଏନ୍ ନି କରୁଁ କି ବେଶୀ ତାମାନେ ମୁଟା ନି କରୁଁ, ତାମାନେ ସେ ଲୁଥଲୁଥିଆ ଟାଇପ୍‌ର ହେବା। ଯଦି ଟାଣ୍ ଲାଗ୍ବା ବୋଇଲେ ପାଏନ୍ ଟିକେ ହାତ୍ ହେଇକରି ଦେଇପାରମା, ତାମାନେ ଯେନ୍ଟା କି ସଫ୍ଟ ହେବା। ଆଉ ସୁଢ଼ାର୍ ଲାଗି ସେଟା ତ ପୁରା ସଫ୍ଟ କରବା ଏକା, ମୁଟା ନି କରେ ବୋଇଲେ ସେଥିରର୍ ଲାଗି। ତ ଦେଖୁନ୍, ଏଟା ଚିଟକିଲା ବେଲକେ ଟାଣ୍ ହେଇଥିଲା ବୋଇଲେ ଆଉ ଟିକେ ପାଏନ୍ ଦିଆହେଲା। ଏନ୍ତା କରି କରି ଏକା ଚାଉଲ୍ ବରା ବନା ହେସି। ଆଉ ଯଦି ଚାହେଁବେ ବୋଇଲେ ତିନି କିଛି ବି ଉଇଲ୍, ମିର୍ସିଙ୍ଗା ପତର୍ କିଛି ନି ଦେବେ, ଖାଲି ଜୁଆନି ଟିକେ ଦେଇକରି, ନୁନ୍ ଦେଇକରି, ସୁଢ଼ା ଦେଇକରି ଖାଲି ଚିଟକି କରି ବି କରିପାରବେ। ଆଉ ଆମେ ବରା ବନେଇଛୁଁ ନିକେ ଟିକେ ଲାଲ୍ କରି କରି ଡବଲ୍ ତାମାନେ ଛାନି କରି। ତ ଗୁଟେ ପୁର୍‌ରେ ଆପଣମାନେ ବି ଛାନି କରି ବନେଇ ପାରବେ। ତ ଦେଖୁନ୍, ତେଲ୍ ବେଶୀ ଗରମ୍ ନି ଥିବା, କମ୍ କମ୍ ଟିକେ ଗରମ୍ ଥିବା ତାର୍ ମାନେ। ଆଉ ଯେ ଦେମା, ଯେହେତୁ ଭିତର୍ ନିକେ କଞ୍ଚା ରହିସି କିନି, ସେଥିରର୍ ଲାଗି ରହିଯାଏସି ବରା ମାନଙ୍କରଟା, ଏନ୍ତା ବରାରଟା ବୋଇଲେ ସେଥିରର୍ ଲାଗି କମ୍ ଆଞ୍ଚରେ ଟିକେ ଏଟା କର୍ମା, ଏନ୍ତା ଗୋଲ୍ ଗୋଲ୍ କରି ଛାନିଦେମା। ତ ଦେଖୁନ୍, ଇହାଦେ ଫେର୍ କାଢ଼ିଦେମା ଏଟାକେ ଆଉ ଥରେ, ବୋଇଲେ ଡବଲ୍ ଛାନମା ଆମେ। ଚାଉଲ୍ ବରା ପ୍ରକୃତରେ ଡବଲ୍ ଛନା ହେସି। ଆଉ ଇ ବରା ମାନକୁ ନିକେ ଡବଲ୍ ଛାନବେ ବୋଇଲେ ନିକେ ତାର୍ ବହୁତ ବଢ଼ିଆ ଟେଷ୍ଟ ହେସି, ଆର୍ ପୁରା ଯେନ୍ ଭିତର୍ ଲସ୍ କରସି ନିକେ ନାଇଁ କରେ, ପୁରା ଟାଣ୍ ରହେସି। ଆଉ ଯଦି ଧଲା କରି କରି ବରା କରବେ ବୋଇଲେ ନିକେ ଥରେ ନ ତାମାନେ କମ୍ ଆଞ୍ଚରେ ଟିକେ କମ୍ ନ କାଢ଼ି ଦେବେ, ତାମାନେ କମ୍ ଛାନି କରି, ଆଉ ତାର୍ ପରେ ଫେର୍ ଆଉ ଥରେ ଲଗେଇଦେବେ ବୋଇଲେ ଧଲା ଦିସ୍ବା। ତ ଘରେ କଲାଟା ଟିକେ ଲାଲ୍ ହେସି ଆରୁ ତାମାନେ ମାର୍କେଟରେ କଲାଟା ଧୋବ୍ ଦିଶୁଥିସି। ତ ଇଟା ଫେର୍ ଦେଖୁନ୍, ଟିକେ ଥଣ୍ଡା ହେଲା ପରେ ଆଞ୍ଚ ଟିକେ ତେଜ୍ କରି କରି ନିକେ, ତାମାନେ ହେଟା ଲାଲ୍ କରି ଛାନଲୁ। ତ ବେଶୀ ଟିକେ ଲାଲ୍ ହେଇଗଲା, କାଁ ହେଲା କହୁନ୍ ତ ନିଆଁ ବେଶୀ ଜଲି ଯାଉଛେ ହେଥିରର୍ ଲାଗି। ତ କମ୍ କଲା ବେଲକେ ନିକେ ନିଆଁ ବେଶୀ ଜଲି ଯାଏସି ଚୁଲ୍‌ରେ, ସୁଖା କାଠି ଦେଇଥିବେ ବୋଇଲେ। ତ ଦେଖୁନ୍, ଚାଉଲ୍ ବରା ରେଡି ହେଇଗଲା। ସେଥିର୍ ଲାଗି ଫେର୍ ତେତେଲ୍ ଝୋଲ୍ ବନାମା। ତ ଆଘ ଚିଟକି ଦେମା। ତ ଏଥିରେ ଚିଟକି ଦେଲିନ ତେତେଲ୍‌କେ, ତାପରେ ଏଥିରେ ପାଏନ୍ ଦେମା, ଯେତେ ତାମାନେ ଆମେ ଖଟା କର୍ମା ସେ ଅନୁସାରେ। ତ ଏଟା ପାଏନ୍ ଦେଇଦେଲି, ତାପରେ ନୁନ୍ ଦେଇଦେମା ଯେତେ ଲାଗ୍ବା। ଚିନି ବି ଦେଇଦେମା ଟିକେ, ତାମାନେ ଖଟା ମିଠା ଚଟପଟା ଲାଗ୍ବା। ଆଉ ଏଟା ଛାଡ଼ିଦେମା। ତାପରେ ଏଥିରେ ମସଲା ଦେମା, କଞ୍ଚା ମିର୍ଚା ଲାଲଟା କଞ୍ଚାଟା ମିଶେଇ କରି ଦେଇ ଦେଇଛେଁ। ଆଉ ଅଦା ଟିକେ ଦେମା, ଲେସୁନ୍ ଦେମା, ପୁତନା ପତର୍, ଧନିଆ ପତର୍, ଇଟାକେ ସବୁକେ କୁଟି ଦେମା ଏଥି। ଅଦାକେ ଟିକେ କାଟି କରିଦେମା ବୋଇଲେ କୁଟି ହେବା। ଆର୍ ଦରଦରା କରି କୁଟିଲେ ଭଲ୍ ଲାଗ୍ସି, ଚାବି ଚାବି ଟିକେ ଖାଇବେ ବୋଇଲେ। ସେ କୁଟି ଦେଲିନ, ଏଥିରେ ପାଏନ୍‌ରେ ପକେଇଦେମା ସବୁ, ଖଟା ପାଏନ୍‌ରେ। ଆଉ ସବୁକେ ମିଶେଇ ଦେମା। ଆଉ ଟେଷ୍ଟ କରି ଦେଖମା ଖଟା ମିଠା କେନ୍ତା ଅଛେ, ନୁନ୍ କେନ୍ତା ଲାଗିଛେ ବୋଲିକରି। ତ ଚାଉଲ୍ ବରାରେ ନି ଏନ୍ତା ତେତେଲ୍ ପାଏନ୍ କରବେ, ବହୁତ ଟେଷ୍ଟି ଲାଗ୍ସି। ଆଉ ତାର୍ କମ୍ବିନେସନ୍ ହଉଛେ ଚାଉଲ୍ ବରା, ତେତେଲ୍ ପାଏନ୍। ତ ଟେଷ୍ଟ କର୍ମା। ବଢ଼ିଆ ଚଟପଟା ହେଇଛେ ପୁରା। ଚିନି ଆଉ ନୁନ୍‌ର ଘୋଲ୍ ଟିକେ ଅଛେ ତାର୍, ଏଇଟା କରିଦେଲେ ତାର୍ ବାଲାନ୍ସ ପୁରା ବଢ଼ିଆ ହେବା। ତ ଆମର୍ ରେଡ଼ି ହେଇଗଲାନ ତେତେଲ୍ ପାଏନ୍ ବି। ତ ତେତେଲ୍ ଝୋଲ୍ ଆରୁ ଚନା ଘୁଘୁନି ଆମର୍ ରେଡ଼ି ହେଇଗଲାନ। ଆଉ ଚାଉଲ୍ ବରାର କମ୍ବିନେସନ୍ ହଉଛେ ଚାଉଲ୍ ବରା, ଇ ଚାଉଲ୍ ବରାର କମ୍ବିନେସନ୍ ହଉଛେ ଆମର୍ ତେତେଲ୍ ଝୋଲ୍। ଆଉ ପାତଲଘଣ୍ଟା ଝୋଲ୍ ବି କରିପାରବେ, ବାକି ନିକେ ତେତେଲ୍ ଝୋଲ୍ ବହୁତ୍ ଟେଷ୍ଟି ଲାଗ୍ସି। ଆଉ ଚନା ତରକାରୀ ବି ବହୁତ୍ ବଢ଼ିଆ ଲାଗ୍ସି। ତ ହେନ୍ତା କରି ବନାବେ ଆରୁ ଖାଏବେ। ତ କାଁ କରବେ, ମୋର୍ ଯେନ୍ଟା କି ସେ ଚାଉଲ୍ ବୁତରାଲାଟା ଦେଇଥିଲି ବଏଲେ ସେଥିରର୍ ଲାଗି ଆର୍ ଦିନେ କେଭେ ଦେଇଦେମିନ। ତ ଏନ୍ତା କରି ଏକା ଚାଉଲ୍ ବରା ଆମେ ବନାସୁଁ। ତ ମତେ ଜଣେ ହେଟା କମେଣ୍ଟ କରିଥିଲେ, ଚାଉଲ୍ ବରାର ରେସିପି ଦେବ ବୋଲିଥିଲେ ବଏଲେ ଏନ୍ତା କରି ଏକା ଦେଇଦେଲି। କାଁ କରବେ, ଡିଲିଟ୍ ହେଇଗଲା ସେ ଭିଡିଓଟା। ତ ମହେଶ ବି ଏଟା ଟିଫିନ୍ ପତର୍ କରି ସାରଲେନ, ଆଉ ସୋମବାର ଇଟା ତାମାନେ ଯୋ ବାହାରଲେନ ସେ ଯିବାର୍ ଲାଗି। ତ ଶନିବାର ରବିବାର ଆଏସନ୍, ତ ଏଟା ବାହାରିଲେନ ଯିବାର୍ ଲାଗି। ଆଉ ଶନିବାର ରବିବାର ଆଏସନ୍, ସୋମବାର ଦିନ ସକାଲୁ ଏଟା ଯାଏସନ୍। ଏଟା ତ 10 ବଜେ ହେଇଗଲାନ ସବୁ ତାମାନେ ଅଫିସ୍, ସ୍କୁଲ୍ ସବୁ ଯାକ। ଭଲ୍ ଦିସ୍ଲା। ମୁନି ମେହେନ୍ଦି କଲର୍ ଆନଛେ। ଏନ୍ତା ଗୁଟେ ଧରିଥିଲା ହେବି ଯେ, ଫେର୍ ମେହେନ୍ଦି କଲର୍ ସେଟା ଧରଲା। ବଢ଼ିଆ ଅଛେ, ଭଲ୍ ଲାଗୁଛେ, ଏନ୍ତା ପତଲା ବାଗିର୍ ନି ଦିସ୍ବା। 250 ଟଙ୍କାକେ କାଣା ହେଇଛେ? ହଁ, 250 କାଏଁ ଯେ? 250 କି 300 ଯେ ଗୁଟେ କେନ୍ଟା ଯେ ହେତେ ଅଛେ। ଲାଲି ଚା ପିଇବୁ, ଗୁରସ୍ ଚା ପିଇବୁ? ଲାଲି ତିନିଟା ମତେ ଦିଅ ମା, ସବୁବେଲେ ସେ ଛୁଆ କେନ୍ତା ହଉଛନ୍। ଘରକେ ଆଜି କିଏ କିଏ କୁନୁଆ ଆଇଛନ୍। ଗୋଡ଼ ଧୁଅ, ଗୋଡ଼ ଧୁଅ। ହେନ୍ତା କରି ଧୁଇବ? ଜୁଏଁ ଲୋକ୍ ହେନ୍ତା କରି ଗୋଡ଼ ନି ଧୁଅନ୍। ଭାଇ ବି ସବୁ। ଯେ ଏଇଟା କାଲି ହେଥିର୍ ଲାଗି ଫୋନ୍ କରିଥିଲୁ, ଯିମି ବୋଲିକି। ଯେ ଆମେ ସୁବୁଥାଏ ଆଜ୍ଞା, ଯିମି। ନି ସୁବୁଥାଇ। ଘର, ଘର, ଘର କହୁଥାଇ ଯେ କିଛି ନାଇଁ ସୁବୁଥାଇ। ସକାଲୁ ତ ଗୁନ୍ଦଲେ ହେଇ ହେଇ ଟାଇମ୍ ପଲେଇ ଯାଉଛେ। ଫୋନ୍ କେନ ରିଙ୍ଗ ହେଉଥିଲେ ଆର୍ କେନ ଶୁଭୁଛେ ଯେ। ଏଟା ଆମେ ସବୁ ସାରିଥିଲୁନ, ସକାଲୁ ଫୋନ୍ କରିଥିଲେ, ବାକି ରନ୍ଧା ବଢ଼ା ଇଆଡ଼ୁ ନିକେ ଗୁନ୍ଦଲେ ହେଇକରି ତାକର୍ ମିସ୍ କଲ୍ଟା ନି ଦେଖିନ। ତ ହେଟା ଆସ୍ଲେ ଟାଇମ୍ ହେଇଯାଇଥିଲା ନ 11 ଉପର୍ ଆଡ଼କେ। ତ କିଛି ଟିଫିନ୍ ପତର୍ ନି ଖାଏଁ ବେଲେ ଇଟା ଦେଖୁନ୍ ନିନା ପଠେଇ ଦେଇଛନ୍, ଯେନ୍ଟା କି ମୋର୍ ଏଟା ନନ୍ଦର୍ ବର୍ ଆଇଛନ୍। ତ ସେ ବହୁତ୍ ଦିନୁ ନି ଆଇଥିଲେ, ତାକର୍ ମା ଖରାପ୍ ହେଇଥିଲେ, ଆମେ ଡାକିଥିଲୁ ଆସ ବୋଲିକରି। ତ ମଝିରେ ସେ ଆସି ନି ପାରିଲେନ, ହେଥିର୍ ଲାଗି ସବୁ ତାକର୍ କାମ୍ ଧାମ୍ ଘର୍ ବନା ବି ତାକର୍ ଚାଲୁଛେ। ତାପରେ ଧାନ୍ ବୁନା ବୁନି ଏଟା କରି ସାରଲେ ଆରୁ ଆସ୍ଲେ। ତ ସେ ମଝି ମଝି ଆଘ ଆସୁଥିଲେ, ଏବେ ପାଲକର୍ ନାଇଁ ଆସ୍ବାର୍ ନ। ଆର୍ ସବୁଦିନ୍ ହେନ୍ତା ଆସ୍ମି ବୋଇଲେ ବି ନି ହୁଏ ଆସି। ତ ଇଟା ଆଇଛନ୍, ଇଟା ଦେଖୁନ୍, ଇଟା ତାକର୍ ଗଛର୍ ଆମ୍ ନିକେ ବହୁତ୍ ମିଠା କରସି, ବହୁତ୍ ଟେଷ୍ଟି ଲାଗ୍ସି। ତ ଇଟା ଆମ୍ ପଠେଇ ଦେଇଛନ୍, ଆଉ ଯେ ନଡ଼ିଆ ଗୁଟେ ପଠେଇ ଦେଇଛନ୍ ତାକର୍ ଗଛର୍ଟା। ବୋଇଲେ ଏନ୍ତା ଆଘ ବହୁତ୍ ଜିନିଷ୍ ଆନି ଦଉଥିଲେ, ଏବେ ନି ଆସ୍ବାର୍ ନ ଯେ ନି ଆନିଦେବାର୍। ତ ଇଟା ରନ୍ଧା ବଢ଼ା ବି ସରିଗଲାନ। ତ ଦେଖୁନ୍ କାଣା କାଣା ରାନ୍ଧିଛେଁ ଯେ, ଆଉ ମିକ୍ସ ତରକାରୀ କରିଦେଇଛେଁ, ଆଉ ଯେ ଭେଣି ଖଟା, ଆଉ ଦହି ଦେଇକରି, ଏଟା ହଉଛେ ଶାଗ୍, ମାଖନ୍ ଶାଗ୍, ପୁରା କଅଁଲିଟା, ଆଉ ଯେ ଇଟା ହଉଛେ କୁଲେର୍ ଶାଗ୍, ଆଉ ଦାଏଲ୍, ଆଉ ଯେ ଆମ୍ ତ ଖାଏବେ ଏକା, ଆମ୍ ତ ଇହାଦେ 2 ଦିନ୍ ମିଲୁଛେ ଆମ୍ ଖାଏବାର୍ ତ, ତାର୍ ମାନେ ସରବାର୍ ତକ୍ ଆମର୍ ଘରେ ଆମ୍ ତାର୍ ମାନେ ହଉଥିସି ନ। ତ ଦାଦା ଘରେ ଖାଇ ବସିଲେନ ସମସ୍ତେ, ରମେଶ ବି ଖାଇଲେନ। ଆମ୍ ନେଖ? ଆମ୍ ଖାଇଲେ ନିଦ ସିଓର ହେବା। ଆଉ ନିଦ ହେଲେ ବେମାର ନାଇଁ ହେବା। ନିଦ ତ ହଉଛେ। ଘୁଙ୍ଗୁଡ଼ି ମାରି ମାରି ଶୁଇସନ୍। ରାତି ଉଦୟ ହଁ। ନିଶା, ନିଶାଟା ଦେଇ ଦେସନ୍ କାଣା କାଣା, ପାନି, ଚାହା ଥି। ଆଜିକାଲି ଶୋଇଥିସି। ରମେଶ ବାହାରର୍ ଜିନିଷ୍ କିଛି ନି ଖାନ୍, ତ ସେଥିରର୍ ଲାଗି ଇଟା ଯେନ୍ତା ଆଇଲେ ନି କେଁ ବିରି ଆଉ ଯେ ମୁଗ୍‌କେ ହେଟା ବତରେଇ ଦେଇଥିଲେ ନାନୀ, ତ ଇଟା ରସବରା ବନାମୁ, ଯେନ୍ଟା କି ପୁରା ସୁନ୍ଦର୍ ହେଇକରି ହେଇଥିଲା। ତ ବିରି ଟିକେ ଆଉ ଯେ ମୁଗ୍ ଟିକେ ମିଶେଇ କରି କରବେ ବଢ଼ିଆ ହେସି, ଆର୍ ବିରିର ରସବରା ତ ଆଉ ଟିକେ ସୁନ୍ଦର୍ ହେସି। ମୁଗ୍‌ରଟା ପାଲକ ଟିକେ ଟାଣ୍ ହେଇଯାଏସି ଯେତେ ଜାଣା କଲେ ବି। ହେଲେ ନି କେଁ ଇଟା ଦୁଇଟା ମିଶେଇ ଦେଇଛୁଁ, କମ୍ ମୁଗ୍ ଦେବେ ଆଉ ବିରି ଟିକେ ଜହ ଦେଇକରି ପୁରା ଫେଟି ଦେବେ ଆଉ କରବେ, ବହୁତ୍ ବଢ଼ିଆ ହେସି ରସବରା। ତ ରସବରାର ବି ଆପଣମାନଙ୍କୁ ଦିନେ କେବେ ରେସିପି ଦେଇଦେମି। ବାକି କାଁ କରବେ, ସେ ଚାଉଲ୍ ବରା ତ ଡିଲିଟ୍ ହେଇଗଲା, ଯେନ୍ଟା କି ବୁତରାଲାଟା, ବୋଇଲେ ହେନ୍ତା ହେଇଯାଏସି। କାଁ କରବେ, ବହୁତ୍ ଷ୍ଟୋରେଜ୍ ଫୁଲ୍ ହେଇଗଲା ମୋର୍ ଫୋନ୍, ବୋଇଲେ ବାଧ୍ୟ ଡିଲିଟ୍ କଲି। ବାକି ଜାନି ନି ପାରଲି ଆର୍ କରିଦେଲି ସେଟାକେ। ତ ଦେଖୁନ୍, ଇଟା ରସବରା ଆମର୍ ରେଡ଼ି ହେଇଗଲାନ। ଆଉ ସୁନ୍ଦର୍ ପୁରା ହେଇଥିଲା, ପୁରା ସଫ୍ଟ ହେଇଥିଲା, ପୁରା ବଢ଼ିଆ ହେଇଥିଲା। ଆଉ ରସ୍‌ରେ ପକେଇ ଦଉନ୍ ସାର୍, ଦେଖୁନ୍ କେନ୍ତା ପୁରା ତଲକେ ପୁରା ଡୁବି ଯିବା। ଆଉ ହେ ରସ୍ ପିଇ ସାରଲା ପରେ ନିକେଁ ତାପରେ ଉପରକେ ପଲେଇ ଆସ୍ବା, ହେନ୍ତା ହେସି। ତ ଇଟା ଆମେ ଖାଇ ସାରଲା ପରେ ନିକେଁ ଇଟା ତାମାନେ ବନେଇ ଦଉଛୁଁ। ଆଉ ରଖିଦେଇଥିବେ ବୋଇଲେ ଥଣ୍ଡା ହେଲେ ଯେ 4 ବଜେ ତାମାନେ ଟିଫିନ୍‌ରେ ଖାଇବେ। ସେ ବାହାରର୍ କିଛି ହେନ୍ତା ସିଙ୍ଗଡ଼ା, ଆଲୁଚପ୍ ହେନ୍ତା ତାମାନେ ନାଇଁ ଖାନ୍। ତ ଘରେ ଏକା ଆମେ ବନେଇ କରି ଦେସୁଁ। ତ ଇଟା 4 ବଜର୍ ଲାଗି ଇଟା ଆମର୍ ଜୁଏଁ ଚର୍ଚ୍ଚାର୍ ଲାଗି ଇଟା ବନାବୁନି କରୁଛୁଁ। ତ ବହୁତ ସୁନ୍ଦର୍ ହେଇଥିଲା ବରା ପୁରା। ଏଟା ଥରେ କରିଦେଲୁନ, ଇଟା ଆଉ ଥରେ ତାମାନେ ହେନ୍ତା କରି କରି ସବୁକେ ଛାନି ଦେମୁ ଆର୍ ଦେଇଦେମୁ ହେଥିରେ। ଆଉ ରସ୍‌ଟା ନିକେଁ ପୁରା ପାଏନ୍ କରି କରି କରବେ, ହେନ୍ତା ମୁଟା ନି କରବେ ରସବରାଟା। ଆଉ ଯେନ୍ଟା ରସବରା ହେନ୍ତା ଟାଇପ୍‌ର କଲେ ନିକେଁ ପାଏନ୍ ବାଗିନ୍ ଶିରା କଲେ ଭଲ୍ ହେସି, ଚିନି ଶିରା ଯେନ୍ଟା କି। ଆଗ ହେଟା ଫୁଟେଇ ଦେବେ, ଇଲାଚି ଉଲୁଚା ଦେଇକରି ତାପରେ ହେଥିରେ ପକେଇଦେବେ, ଉଷୁମ୍ ଉଷୁମ୍ ପାଏନ୍ ଥିବା ଆଉ ଦେବେ।